ନା କରି ରେ ବହେ, ତୋର କାଣା ଅଖନ ହେଲା କହ? କିଛି ନି ଗୋ ଦାଦା, ତୁଇ ମତେ ନାଇଁ ପଚରା, ମତେ ଭଲ୍ ନାଇଁ ଲାଗବା। ଆରେ କହେଲେ ସିନୁ ଜାନମି। କାଏଲ୍ ପରେ ରାକ୍ଷୀ ପୁନି ଏ, ଆମେ ରିକ୍ସା ବାଲା ଘର, ତୁଇ ମତେ ଗିଫ୍ଟ ଦେଇ ନାଇଁ ପାରୁ ବୋଲି ମୋର୍ ସାଙ୍ଗମାନେ କହୁଛନ୍ ମତେ। ହେମାନେ କହେଲେ ଯେ ଆମର୍ ଘରକେ ନେଇ ଯିମା ଭେ। ତତଲା ପାନି ଘର କେଭେ ନି ବୁଡ଼େ, ତୁଇ ଜାନିଥା। ମୋର୍ ମାଲିକ୍ ନୁ ମୁଇଁ ଟଙ୍କା 2000 ଆଡଭାନ୍ସ ଆନିଛେଁ, ପଛେ କାମ କରି କରି ଛୁଟମି ନ, ତୁଇ ନେ, ତୁଇ କାଏଲ୍ ରାକ୍ଷୀ ବାନ୍ଧବୁ, ତୁଇ ରାକ୍ଷୀ ନେବୁ। ମୋର୍ ଲାଗି ପଇସା ଆନିଛୁ? ହଁ, ହଁ, ତୁଇ ନେ ତ ନେ, ତୁଇ ନେ ପଇସା ନେ, ଆର୍ କାଏଲ୍ ବିଜେପୁର ନୁ ରାକ୍ଷୀ ଆର୍ ଡ୍ରେସ୍ ଶାଢ଼ୀ ଆନବୁ ଯା, ତୋର୍ ଆର୍ ସଉଦା ମାନେ ହେବୁ। ରାକ୍ଷୀ ରହେବା ସାଥେ। ଆହୋ ଘରବାଲେ, ଅଛ କି ନି ହୋ ଘରେ? ହଁ, ଘର ଭିତରକେ ଆସ। କାଣା ହୋ, ମତେ ତମର ଭୂତିଆ ଭାବିଛ କେଁ? ସବୁବେଲେ ଘରକେ ଦୌଡୁଥିମି ନା, ଗ୍ରୁପ ପାର୍ଟି ସଭେ କିସ୍ତି ଦେଲେ ନା, ତମରଟା ନାଇଁ? ଏ ଥରେ ମାଫ କରୁନ୍ ଆଜ୍ଞା, ଆର ପାରକେ ଯେନ୍ତା କଲେ ହେଲେ ବି ଦେମି। ଦେଇ ତ ନାଇଁ ପାର, କେନ୍ ହେଲା ଯେ ଲୋନ୍ ନେସ? ନେଲା ବେଲକେ ଠନ୍ ଠନ୍, ଆର୍ ଦେଲା ବେଲକେ କୁଥା କୁହୁରା। ମୁଇଁ ହେଟା ସବୁ ନାଇଁ ଜାନି। ତୁମେ ଏକ୍ସଟ୍ରା ଲାଭ କର କି ଗହନା କର, ତୁମେ ଯେତେ ହଉ ମତେ ଦିଅ, ମୋର୍ ହରବାର ଅଛି। ଆଜ୍ଞା, ମୁଇଁ ଆନିଥିଲି କିସ୍ତି ଦେବାର୍ ଲାଗି, ଲେକିନ୍ କାଏଲ୍ ରାକ୍ଷୀ ପୁନି ଆଏ କିନି, ମୋର୍ ବୁହେନ୍ ଅରଷ୍ଟି କଲା, ମୁଇଁ ଦେଇଦେଲି ତାହାକେ। ହଏ ହୋ, ଘରେ ନାଇଁ ଥାଇ ତିରନ୍ ବସୁ, ଆର୍ ମନ୍ କହୁଛେ ମଜା ବସୁ। ମତେ ପଇସା ଦରକାର, ପଇସା। ତାକର୍ ସୁଧା ଟିକେ ଆମେ କାନ୍ଦିଦେମି ଦାଦା। ତୁଇ ମୋର୍ ଲାଗି ଯାହା କଲୁ ନ, ତାଠାନୁ ବଡ଼ ଗିଫ୍ଟ କିଛି ନାଇଁ ନ ଦାଦା। ନେ, ଇ 2000 ଟଙ୍କା ନେ, ଆର୍ କିସ୍ତିଟା ସୁଝି ପକା। ଘରେ ରଖିଦିସନ୍ ଆର୍ ଲୁବେଇ ଦଉଥିସନ୍। କେତେ କଡ଼ା କେ ହୋଇ କଲେକ୍ସନ କରବାରଟା? ଦୁଃଖେ କଷ୍ଟେ ଚଲମା ନ ପଛେ ଦାଦା, ହେଲେ କେନ୍ତେ କେନ୍ତେ କରି ଇ କିସ୍ତିଟା ସୁଝି ନେଲେ ଆର୍ ଏନ୍ତା ଲୋନ୍ ନାଇଁ ଆନୁ ନ ଦାଦା, ଆର୍ ଏନ୍ତା ଲୋନ୍ ନାଇଁ ଆନୁ ନ। ନିଅ କି ନି ନିଅ, ତୁମର ବିଚାର ଏ। ଆଝିରିର୍ ପାଲିକେ ଫେର୍ ଆସୁଛେଁ, ଖଞ୍ଜି କରି ରଖିଥିବ, ଦେଖ ଏଟା। ତୁଇ ଚିନ୍ତା ନି କର ବହେନ, ତୁଇ ଚିନ୍ତା ନି କର। ମୋର୍ ବାହା ଜମା ଚଲୁଥିବାର ତକ୍ ତୋର୍ କେନ୍ସି ଅଖାଇ ନି କରିଦେ ମୁଇଁ, ତୋର୍ କେନ୍ସି ଅଖାଇ ନି କରିଦେ ମୁଇଁ। ଦାଦା। ମୁଇଁ ଯାଉଛେଁ ଇହାଦେ କବାଡ଼ି ଖାନାକେ, ଦୁଇ ଖେପ୍ ମାଲ୍ ଧରମି ଗଲେ ଟଙ୍କା 200 ମିଲବା, ସେଥିରେ ତୁଇ ରାକ୍ଷୀ ଆର୍ ତ ମିଠା ତ ହେବା। ଭାବର୍ ରାକ୍ଷୀ ଠାନୁ ବଜାରର୍ ସୁତା ରାକ୍ଷୀ ଭଲ୍ ନୁହେଁ ଦାଦା। ତୁଇ ଇ ଅନ୍ଧା ରାତି ନେ ଯା ଗୋ, ତୁଇ ଇ ଅନ୍ଧା ରାତି ନେ ଯା। ତୁଇ ଚିନ୍ତା ନି କର ରାକ୍ଷୀ, ତୁଇ ଚିନ୍ତା ନି କର। ମୁଇଁ ରାତ୍ ହେଲେ ବି ସିଓର ହେମି ମୁଇଁ, ରାତ୍ ହେଲେ ବି ଫିରମି, ମୁଇଁ ରାତ୍ ହେଲେ ବି ଫିରମି। ଆଜ୍ଞା, ଆଜ୍ଞା, ସେମାନେ କେନ୍ତା ଅଛନ୍ ଆଜ୍ଞା? ଅପରେସନ୍ ସଫଲ୍ ହେଇଛେ, ହେଲେ ବହୁତ କଷ୍ଟେ ଆସିଛନ୍। ହୋସ୍ ନି ଆସୁଥାଏ, ମଦର ନିଶା ବି ଅଛେ। ତାହେଲେ ମଦ ପିଇ କରି ଆକ୍ସିଡେଣ୍ଟ ହେଇଛନ୍? ହଁ, କାଲ୍ ରାତି ବହୁତଟେ ମଦ ପିଇଛନ୍ ଆଉ ଆକ୍ସିଡେଣ୍ଟ ବି ହେଇଛନ୍। ମଦ ସାଙ୍ଗେ ସାଙ୍ଗେ ଅଲଗା ନିଶା ମାନେ ବି କରଛନ୍। ଠିକ୍ ହେଲା, ଏଥର ନଜର ଟିକେ ରଖବ। କାଣା କହୁଥିଲି କି, ଦୁହି ଲୋକକୁ ଗୁଟେ ୟୁନିଟ୍ ରକତ ଲାଗ୍ବା, ଖଞ୍ଜିଥିବ, ଫେର୍ ଆସୁଛେଁ। ହେଲେ ରକତ ପାଏମା କେନୁ? କିଏ ଦେବା? ମତେ ତ ଡର୍ ଲାଗୁଛେ, ମୁଇଁ ତ ରକତ ଦେଇ ନାଇଁ ପାରି। ମତେ ବି କେଥନି ଡର୍ ଲାଗୁଛେ, ମତେ ଫେର୍ ଜର୍ ହେଇଥିଲା, ମୁଇଁ ନାଇଁ ଦିଏ ରକତ। କିଏ ଦେବା? ଉପାୟ ଗୁଟେ ଅଛି, ଶୁନ୍। ରିକ୍ସାବାଲା ଭାଇ, ତୁମେ ଆମର୍ ବହୁତ ସହଯୋଗ କରିଛ, ହେଲେ ଆଉ ଗୁଟେ ସହଯୋଗ ଦରକାର। ତୁମର୍ ଲାଗି ମୁଇଁ କାଣା କରିପାରମି କହ? ଆମେ ତ ତମର୍ ରିକ୍ସା ଭଡ଼ାଟା ଦେମୁ, ସେଟା ଅଲଗା କଥା। ତାର୍ ବାହାରେ ଆମେ ତମକୁ 2000 ଟଙ୍କା ଦେମୁ। ତମେ ଆମର୍ ଭାଇମାନଙ୍କୁ ରକତ ଗୁଟେ ଦେଇପାରବ? ହଁ, ହଁ, ପ୍ଲିଜ୍, ମନା ନାଇଁ କରବ, ପ୍ଲିଜ୍। ରକତ? ରକତ ଦେଇକରି ମୁଇଁ କେତେ କେତେ ଲୋକର୍ ଜୀବନ ବଞ୍ଚେଇଛେଁ। ହେଲେ ମୁଇଁ କାହାର ଠାନୁ ଟଙ୍କାଟେ ବି ନି ନେଇ, ଟଙ୍କାଟେ ବି ନି ନେଇ। ଲେକିନ୍ ଟଙ୍କା 2000, ସିଆଡ଼େ ମୋର୍ ବହେନ୍ ଫୁଟା ଦଦରା ଡ୍ରେସ୍ ପିନ୍ଧୁଥିବା, ରାକ୍ଷୀ ପୁନି ଦିନ ତାକେ କାଣା ଉପହାରଟେ ଦେମି, ଯେ ମୁଇଁ କିଛି ଭାବି ନି ପାରବାର୍, ଭାବି ନି ପାରବାର୍। କାଣା ଭାବୁଛ? ଜଲଦି କହ। ନାଇଁ, ଯେତେ ଜାଣା ହେଲେ ବି ମୁଇଁ ରକତ ଦେମି, ଯେତେ ଜାଣା ହେଲେ ବି ରକତ ଦେମି। ନିଅ, ଇ 2000 ଟଙ୍କା ରଖିଥ। ଦାଦା, ତୁଇ ରେସାରେ ଘରକେ ନାଇଁ ଯାଇ, ମୁଇଁ ଖୁଜି ଖୁଜି ଆସିଥାଇ। ହେଲେ, ଇଟା କେନ୍ଥିର୍ ପଇସା ଏ ଦାଦା? ମିଲି ଡଲି, ଫେର୍ ତମେ ଇନୁ? କାଣା? ଇଟା ତୋର୍ ଦଦା? ହଁ, ଇଟା ମୋର୍ ଦଦା। ଇଟା ତ ସେ ରିକ୍ସା ବାଲା। ନେ ରାକ୍ଷୀ, ଇ ରିକ୍ସା ବାଲା ନାଇଁ ସେ, ଇ ତ ଆମର୍ ଲାଗି ସାକ୍ଷାତ ଭଗବାନ ଏ। ମାଫ କରିଦେ ରାକ୍ଷୀ, ଆମକୁ ମାଫ କରିଦେ। ହଁ ରାକ୍ଷୀ, ଆମକୁ ମାଫ କରିଦେବୁ। କାଲ୍ ରାତି ମୋର୍ ଆଉ ଦଲିର୍ ଭାଇ ଆକ୍ସିଡେଣ୍ଟ ହେଇକରି ରୁଡ଼େ ପଡ଼ିଥିଲେ। ଯଦି ଦାଦା ନା ଆସିଥିଲେ ମରି ଯାଇଥିତେ। ଆମକୁ ମାଫ କରିଦେବୁ। ଓହୋ, ମାନେ ଇଟା ସେ ପଏସା? ମୁଇଁ ରକତ୍ ଦେବାର୍ ଲାଗି ପଏସା ନେଇଛେଁ। ରୋଗୀକେ ରକତ୍ ଦେବା ଜରୁରୀ ଅଛେ, ହେଥିର୍ ଲାଗି ମୁଇଁ ପଏସା ନେଇଛେଁ। ଦାଦା, ସମ୍ବାଦ ଓଡ଼ିଶା ରକ୍ତଦାନ ଶିବିରନୁ ମାସେ ନାଇଁ ହେବାର୍ ତୁଇ ରକତ୍ ଦେଇଛୁ, ଫେର୍ ତୁଇ ରକତ୍ ଦେମି ବୋଲି କହୁଛୁ। ବିଜ୍ଞାନ ଯେତେ ଆଗକେ ଗଲେ ବି ରକତ୍ କେନ୍ସି ଠାନେ ତିଆର୍ ହେଇ ନାଇଁ ପାରେ। ମୁନୁଷ୍ ହିଁ ମୁନୁଷ୍‌କେ ରକତ୍ ଦେବାର୍‌କେ ପଡ଼ବା। ମୁଇଁ ରକତ୍ ଦେମି। ଆସ ମିଲି, ଆସ ଡଲି, ଆସ। ମୁଇଁ ରକତ୍ ଦେମି। ଦାଦା, ତୁଇ ଇନ ବସିଥା, ମୁଇଁ ଆସୁଛେଁ। ଏ ମିଲି, ଏ ଡଲି, ଆସ। ଏଜ୍ ପରେ ରାକ୍ଷୀ ପୁନି ଏ, ରାକ୍ଷୀ ପୁନି ମାନମା। ଇ ବୁଆ ରାକ୍ଷୀ, ତୋର୍ ଏଥିରେ ମିଠା ରାକ୍ଷୀ ଅଛେ ଯେ, ତୁଇ ଏନ୍ତା ହିଁ ପଏସା ତୁଇ କେନୁ ପାଇଲୁ? ଖବରଦାର ରାକ୍ଷୀ, ତୁଇ ମୋର୍ ବଦଲା ରକତ୍ ଦେଇକରି ପଏସା ନି ନେଇ ତ? ଛି ଦାଦା, ତୁଇ ଫେର୍ ମତେ ଏନ୍ତା କଥା କହୁଛୁ? ଏଜ୍ ରାକ୍ଷୀ ପୁନି, ସୁନା ଦାନ, ଗାଏ ଦାନ, ଭୂମି ଦାନର ବି ମହାନ ଏ ରକତ୍ ଦାନ। ଏଜ୍ ପୁନି ରାକ୍ଷୀ ପୁନି ଦିନ ମୋର୍ ଭାଇମାନଙ୍କର୍ ଦିହେଁ ମୋର୍ ରକତ୍ ଲାଗବାର୍‌ଟା କେନ୍ ଜନ୍ମର୍ ପୁଣ୍ୟ ଫଲ୍ ଆଏ ଦାଦା। ଲେକିନ୍ ଯେତେ ଟଙ୍କା ତ ବହୁତ ଟଙ୍କା ଏନ୍ତା ଦିଶୁଛେ ମୋର୍ ଆଖି। ଏତ୍କି ଟଙ୍କା ତୁଇ କେନୁ ପାଇଲୁ? ତୋର୍ ସେ ଝାଲବୁହା କମାନିନୁ ଅଗଲେଇ କରି ତୁଇ ଯେନ୍ ମତେ କଲେଜ ଗଲା ବେଲେ 10 କି 20 ଟଙ୍କା ଲେଖା ଦଉଥିଲୁ, ସେ ପଏସାକେ ମୁଇଁ ଅଗଲେଇ କରି କୁପିନ ଭରିଥିଲି। ଆର୍ ସେଟା 1000 ଟଙ୍କା ଇଟା ରାକ୍ଷୀ ଆର୍ ମିଠା ଆଏ ଦାଦା, ଇଟା ସେ ରାକ୍ଷୀ ଆର୍ ମିଠା ଆଏ। ରାକ୍ଷୀ? ହେ ଭଗବାନ, ସବୁ ଭାଇମାନକୁ ଏନ୍ତା ବୁହେନ୍ ଗୁଟେ ଲେଖା ମିଲୁ, ଏନ୍ତା ବୁହେନ୍ ଲେଖା ମିଲୁ। ମୁଇଁ ହାରିଗଲି ବୁଟୁ, ତୁଇ ଜିତି ଗଲୁ, ତୁଇ ଜିତି ଗଲୁ। ଲେକିନ୍ ରାକ୍ଷୀ ହେ ପୁନି ଦିନ ମୁଇଁ ତତେ କେନ୍ସି ଉପହାରଟେ ଦେଇ ନି ପାରଲି, ତୁଇ କେନ୍ସି ଉପହାରଟେ ଦେଇ ନି ପାରଲି। କାଣା ଉପହାର ଦେମା ରାକ୍ଷୀକେ? ତାର୍ ଲାଗି ତ ଏ ଜନ୍ମେ ସୁଝି ପାରମା କି ନି କିଏ ଜାନେ। ତୁମେ ଯଦି ସତେ ଆମକୁ ଭଲ୍ ପାଉଛ ବେଲେ, ଏଜ୍ ରାକ୍ଷୀ ପୁନି ଦିନ ମୁଇଁ ଉପହାରଟେ ମାଗମି, ଦେଇ ପାରବ ତ ଦାଦାମାନେ? ଜରୁର ଦେମୁ, ସ୍ୱର୍ଗର ଜାନ ବଏଲେ ବି ତୋର୍ ଲାଗି ଆନିଦେମୁ। କହ, କାଣା କହୁଛୁ କହ। ବେଲେ, ଏଜ୍ ମୁଇଁ ମୋର୍ ଉପହାର ବା ତମର୍ କିରିୟା। ସତ୍ କରି ପାରବ, ଏଜ୍ ଦିନ ଠାନୁ ଆର୍ କେଭେ ନିଶା ବ୍ୟବହାର ନାଇଁ କରମୁ ବୋଲି? ନିଶା? ଇ ମଦ ଭୁକେର୍ ଲାଗି ମୋର୍ ପରିବାର ଭାଙ୍ଗିଗଲା, ମୋର୍ ପରିବାର ଭାଙ୍ଗିଗଲା। ମୋର୍ ବୁଆ ମୋର୍ ମାକେ ମାରିଦେଲା, ମୋର୍ ମାକେ ମାରିଦେଲା। ଖାଲି ବଞ୍ଚିଗଲୁ ବେଲେ ଦୁଇ ଭାଇ ବୁହେନ୍। କାଣା କର୍ମୁ ଇନ? କାଣା କର୍ମୁ? ନିଶା ପିଇକରି ଆକ୍ସିଡେଣ୍ଟରୁ ଆମେ ଭଲେ ବାଚିଗଲୁ। ଶପଥ କର୍ମା ତ ଦାଦାମାନେ, ରାକ୍ଷୀ ବାନ୍ଧି ନିଶା ନିବାରଣ। ସାବାସ ରାକ୍ଷୀ, ସାବାସ। ସମ୍ବାଦର ପୂର୍ବତନ ସମ୍ପାଦକ ସୌମ୍ୟରଞ୍ଜନ ପଟ୍ଟନାୟକଙ୍କର ଅଭିନବ ଚିନ୍ତାଧାରାକେ ସାକାର କରିଛ। ମୁଇଁ ଇ ପରିକଳ୍ପନାକେ ସମ୍ମାନ କରୁଛେଁ। ମୁଇଁ ଗୁଟେ ଡକ୍ଟର ହିସାବେ ନିଶାକେ ହଟାବାର୍ ଲାଗି ଯାହା ପାରମି ଚେଷ୍ଟା କରମି। ଆଚ୍ଛା, ତୁମେମାନେ କାଣା ମୋର୍ ହାତେ ରାକ୍ଷୀ ନି ବାନ୍ଧ? ମୁଇଁ ବି ଉପହାର ଦେମି। ରାକ୍ଷୀ ଆଉ ତୁମର୍ ଭାଇକେ ଆଉ କେନ୍ସି ନିକେ କାମ କରି ଯିବାର୍ ଲାଗି ନି ପଡ଼େ। ମୋର୍ ଇ ଡାକ୍ତରଖାନାନୁ ସବୁଦିନ ଲାଗି କାମ କରବ। ଆଉ ଡଲି ଆଉ ମିଲିକେ ତୁମର୍ ଭାଇର୍ ଚିକିତ୍ସା ଲାଗି ଆଉ କେନ୍ସି ଫି ଦେବାର୍ ଲାଗି ନି ପଡ଼େ। ଆଉ ମୁଇଁ ସମକିର ଖୁସିର୍ ଲାଗି ମିଠା ବାଣ୍ଟିମି। ଆଉ ଏଜ୍ ସଭେ ଶପଥ କର୍ମା କି ରାକ୍ଷୀ ବାନ୍ଧି ନିଶା ନିବାରଣ। ହଁ, ହଁ, ରାକ୍ଷୀ ବାନ୍ଧି ନିଶା ନିବାରଣ। ରାକ୍ଷୀ।